ଆଜ୍ଞା, ମୋର୍ ନୁ ବଡ଼ ବଡ଼ ଆଜ୍ଞା ମାନକେ ମୁଇଁ ଜୁହାର କରୁଛେଁ ହୋ। ଆରୁ ଯେନ୍ ଯେନ୍ ଛୋଟ ଛୋଟ ହେବ ଆଜ୍ଞା, ମୋକେ ଜୁହାର କରବ। ଆର୍ ଯେନ୍ ମାନେ ସମାନ ସମାନ ହେମୁ ଆଜ୍ଞା, କିଛି କରା କରି ନାଇଁ ହେଲେ ବି ଚଲବା। ମୋର୍ ନାଁ ହେଲା ଆଜ୍ଞା ପୂର୍ଣ୍ଣଛେଦ। ମୋର୍ ନାଁ ଯେନ୍ତା ଆଜ୍ଞା, ମୋର୍ କାମ ବି ସେନ୍ତା। ମୋର୍ ବଡ଼ ବଡ଼ ଲୋକମନ୍ ସଙ୍ଗେ ତାଲମେଲ ଅଛେ ଆଜ୍ଞା। ଇ ଟାଟା ବିର୍ଲା ତ ଆମର୍ ଘରକେ ଚା ପିଏସନ୍ ହୋ। ଆରେ ପୁଲୁଷ ବାବୁ ମାନେ ତ ମୋକେ ଦେଖଲେ କୁଲା କୁଲା ମୁତି ପକାସନ୍। ଆର୍ ଜାନୁଛ ଆଜ୍ଞା, ଇ MP, MLA ମାନକେ ତ ମୁଇଁ ପକେଟ ନେ ଭରବା ଲୋକେ ହୋ। ହେଲେ କେଁ କରବ ଆଜ୍ଞା? ଏନ୍ତା ମେହେଜି ଗୋଟ ବିହା ହେଇଛେ ଯେ, ମେହେଜି ମୋକେ ପକେଟ ନେ ଭରୁଛେ ହୋ। ପାଗଲ ହେଇଯିବୁ। ପାଗଲ କେଟା ବହିଆ ଚୋଖା ହେଇଯିବୁ। ଜାନଲ ଆଜ୍ଞା, ମେହେଜି ଦିଶବାର୍ ଥି ବିଶ୍ୱ ସୁନ୍ଦରୀ। ଥରେ ଦେଖିଦେଲେ ତମେ ନେଇ ପାର ପାସରି। କ୍ୟାମେରାମ୍ୟାନ, ଜଲଦି ଫୋକସ କର। ହେଲେ ତାର୍ ସୁନ୍ଦରୀ ଚେହେରା ଆଜ୍ଞା, ତାର୍ ସୁନ୍ଦରୀ ଚେହେରା ମେକଅପ୍ ଖର୍ଚ୍ଚା ମୋକେ ଦେଲା ଚୋର କରି। ଦେଖୁଛ ହେ ମହାପୁରୁ? ଦେଖୁଛେଁ ନା ମହାପୁରୁ। ତାର୍ ସୁନ୍ଦରୀ ଚେହେରାକେ ମେଣ୍ଟେନାନ୍ସ କରବା ଲାଗି ଯେନ୍ ହେବା ସେ ଖର୍ଚ୍ଚା। ମୁଇଁ ତ ଖର୍ଚ୍ଚା କରସି କରସି ଆଜ୍ଞା। ଆର୍ ମୋର୍ ଭାଇ ଗୋଟେ ଅଛେ, ତାର୍ ନାଁ ହେଲା ଜ୍ୟାକ୍ ସ୍ପେରୋ। ହେ ବୋବରା ବି ଖର୍ଚ୍ଚା କରି ଦେଖସି ଆଜ୍ଞା। ତଥାପି ବି ଶାଲିକେ ପୁରେଇ ନାଇଁ ପାରବାର୍ ହୋ। 6 ଟଙ୍କାର ଘୋଡ଼ାକେ 9 ଟଙ୍କାର ଦାନା। ତାର୍ ଲାଗି ଆଜ୍ଞା, ଜମିନ ବାଡ଼ି ଯେତେକ୍ ଥିଲା ସବୁକେ ବିକି ଭାଞ୍ଜି ଦେଲି। ଘର୍ ଖଣ୍ଡେ ଥିଲା ଯେ ହେଟା ବି ବନ୍ଧା କରି ଦିଛେଁ ହୋ। କଥା ନେ ନାଇଁ ଅଛେ କେ ଆଜ୍ଞା, ଯେତକି ସୁନ୍ଦରୀ ଏତକି ଗନ୍ଦରୀ। ହେ ଭଲିଆ ବାହାରଲା ଆଜ୍ଞା ମୋର୍ ମେହେଜି ବି। ମୋର୍ ଯେତେ ଧନ ସମ୍ପତ୍ତି ଥିଲା ଆଜ୍ଞା, ସବୁକେ ମୋଟଲାଲା ଆରୁ ଆମର୍ ଇ କଳାହାଣ୍ଡି ଷ୍ଟୁଡିଓ ୟୁଟ୍ୟୁବ ଚ୍ୟାନେଲ ବାଲା ସଙ୍ଗେ ପଲେଇଗଲା ଆଜ୍ଞା। ଦେଖୁଛ ହେ ମହାପୁରୁ? ମୋକେ କଙ୍ଗାଲ କରିଦେଲା। ମୁଇଁ ପୁରା ବରବାଦ ହେଇଗଲି ହୋ। ଏବେ କେ କରବି ଆଜ୍ଞା? ଚୋରି ଚୋରି ବୁଲୁଛେଁ। ରାତି ଚୋରି ଯାଏସି ଆଜ୍ଞା, ଆର୍ ଦିନେ ବି ଚୋରି ଯାଏସି। ହେଲେ ମୋର୍ ଭାଇ ଜ୍ୟାକ୍ ସ୍ପେରୋ ଏତ୍କି ବେଲନୁ ଆସବାର୍ କଥା ହୋ, କେନ୍ତା ନାଇଁ ଆସୁଛେ ଯେ? ଏ ଜ୍ୟାକ୍ ସ୍ପେରୋ, ଜ୍ୟାକ୍ ସ୍ପେରୋ, କେନ୍ ବାଟ୍ ଗଲୁ ରେ? ଆଜ୍ଞା, ଓ ଆଜ୍ଞା, ଶୁନୁଛ? ଖତ ଗୋଦନା ପକାଲା ବାରି ପକେଇ ଦେଇକି ଚାଲି ଯାଉଛ ଯେ। ବଡ଼ା ମୁସ୍କିଲର ମନୁଷ ରେ ବୁଆ, ଯେତେ ଡାକ ଦେଲେ ବି ନାଇଁ ଶୁନବାର। ଯେନେ ବି ହୋ ରେ ବୁଆ, ତାର ଛୁମକେ ଟିକେ ଯିକରି ଦେଖି ଦେଖା ଦେଖସି, କେନେ ଯେ। ଏ ବୁଆ, ଇଟା ତ ମୋର୍ ଭାଇ ଜ୍ୟାକ୍ ସ୍ପେରୋ ରେ। ଇଟାକେ କେ ହେଲୋ ବୋଲୁଛେ? ହଁ, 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 ଠିକ୍ ମନେ ପଡଲା। ହେ ନୂଆଖୁ ଏକା ଭାଇକେ ମାରିଛେ। କେ କାଜେ କି ବେଲେ ତାର୍ ଟୁକିନ୍ ସଙ୍ଗେ ଟିକେ ଥିଲା ତ ଇ ପୁଅର୍, ତାର୍ ଲାଗି ହେ ବେଟା ଏକା ମାରିଛେ। ହେଲେ ଇ ମୁଲା କି ଜିଲା ରେ ବୁଆ, ଯିକରି ତାର୍ ନାଡ଼ି ନଡ଼ା ଟିକେ ଚେକ୍ କରସି, ନାଇଁ ହେଲେ ଯୁଆପାଟନା ହସ୍ପିଟାଲକେ ପହଞ୍ଚାବାର ପଡବା। ମୋର୍ ଭାଇ ଆର୍ ଜୀବନରେ ନାଇଁ ନେ ଆଜ୍ଞା। ମୋର୍ ଭାଇ ଆର୍ ଜୀବନରେ ନାଇଁ ନେ। ଏ ବେଟା ନୂଆଖୁ ଏକା ମୋର୍ ଭାଇକେ ମାରିଦେଲା। ନାଇଁ ଗା ଏ ପିଲା ନୂଆଖୁ, ମୋର୍ ଭାଇ ତୋର୍ କେ ଅନ୍ୟାୟ କରିଥିଲା ରେ ପୁଅ? ଏତ୍କି ଗୋଲ ଗୋଲା କରି ପିଟଲୁ, ପିଟଲୁ ତ ଲାଷ୍ଟକେ ମର୍ଡର କରି ମାରିଦେଲୁ। ପିଲାକେ ଛାଡ଼େନି, ଜେଲ୍ ଲଗେ ଅମରେଲେ ବି କୁକୁରା ଟୋଲା ଲେଖେ ଆଲଟି ଦେବି ପିଲା ଟୋଟିକେ। ଏବେ ମୁଇଁ କେନ୍ତା କରବି? ମୁଇଁ କେନ୍ତା କରି ଯିବି? ମୁଇଁ କାହା ସଙ୍ଗେ, ମୁଇଁ କାହା ସଙ୍ଗେ ମତି ଯିବି ହାତୀରେ? ମୁଇଁ କାହାର ସଙ୍ଗେ ହଗି ଯିବି ଗୋସିଆରେ? ମୁଇଁ କାହାର ସଙ୍ଗେ କୁକୁରା ଚୁରି ଯିବି ଘୋଡ଼ାରେ? ନାଇଁ ପାରେ ଇଟା। ମୋର୍ ଭାଇ ଜ୍ୟାକ୍ ସ୍ପେରୋ କେବେ ମୋକେ ଛାଡ଼ି କର ମରି ନାଇଁ ପାରେ। କି ପୂର୍ଣ୍ଣଛେଦ କେବେ ଜ୍ୟାକ୍ ସ୍ପେରୋକେ ଛାଡ଼ି କର ଜି ନାଇଁ ପାରେ। ଇଟା ନାଇଁ ହେଇପାରେ। ତୋକେ ଜୁଡ଼ବାର ପଡ଼ବା ମୋର୍ ଭାଇ, ତୋତେ ଜୁଡ଼ବାର ପଡ଼ବା। ଇଟା ପୂର୍ଣ୍ଣଛେଦ ଆରୁ ଜ୍ୟାକ୍ ସ୍ପେରୋର ଦୋସ୍ତିର କସମ ଏ, ତୋତେ ଜୁଡ଼ବାର ପଡ଼ବା। ଆରେ ଉଠ, ଉଠ ମୋର୍ ଭାଇ, ଉଠ, ଉଠ। जली को आग कहते हैं, बुझी को राख कहते हैं। जली को आग कहते हैं, बुझी को राख कहते हैं। और जो मर के भी जिंदा होता है, उसे कैप्टन जैक स्पैरो कहते हैं। ସୋ ଲେଡିଜ୍ ଏଣ୍ଡ ଜେଣ୍ଟଲମେନ୍, ଆପଣମାନଙ୍କର ପାଖେ ପ୍ରେଜେଣ୍ଟ କରାହଉଛେ most talented and legend character, Mister Jack Sparrow. ଦେଖ୍ ଦେଖ୍, ମାର୍କେଟ ନେ ଆଇଲା ଜ୍ୟାକ୍ ସ୍ପାରୋ। ନାଇଁ ସେ ମେ କମେଡିଆନ କି ନାଇଁ ସେ ମେ ହିରୋ। ବିନ୍ଦାସ ଜିନ୍ଦଗି ମୋର୍, ନାଇଁ ନ ଟିକେ ଡର। ଭାଷା ସମ୍ବଲପୁରୀ, ମୋର୍ ବଡ଼ଗାଁ ନେ ଘର। କଲେ କହୁଥିବୁ ବେଟା, ବକ୍ ବକ୍ ନାଇଁ ହେବୁ। ଟ୍ରେନିଂ ନେ ଆସି ଯାଇଛେ ନୂଆପଡ଼ିଆ ବାବୁ। ନୂଆପଡ଼ାର ପିଲା ମୁଇଁ, ଜଲକେ ଦେବି ଛାତି, ଆର୍ ଅଧା ରାତି ସରକାର ମତେ ଯେତି ଯେତି। ପ୍ୟାର, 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 ତୋର ପ୍ୟାରକେ ସଲାମ। ପ୍ୟାର ଲାଗି ଦୁନିଆ କେତେ ହେଲା ବଦନାମ। ତୋର ମେକଅପ୍ ଲଗା ଚମଡ଼ାକେ ପାଖେ ନାଇଁ ଆନ, ମୁଇଁ ବାଲ ବ୍ରହ୍ମଚାରୀ, ଏତି କଥା ଟିକେ ମାନ। ପଏସା, ପଏସା ମୋର୍ ଜିନ୍ଦଗି, ପଏସା ମୋର୍ ଜାନ୍, ପଏସା ମୋର୍ ମାଇ ବାପ୍, ପଏସା ଭଗବାନ। ଲଭ୍ ଲାଗି ନାଇଁ କରେ ମୋର୍ ଟାଇମ୍ ବେକାର। ଆରେ ପଏସା ଥିଲେ ମିଲି ଯାସି ହଜାର ହଜାର ପ୍ୟାର। କେନ୍ତା ବୋ ଦାଦା? ହଁ। ମୋର୍ ମରବା ଆକ୍ଟିଂଟା କେନ୍ତା ଥିଲା ବୋ? ଇଟା ତୁଇ ତାହେଲେ ଆକ୍ଟିଂ କଲୁ ରେ? ଇଟା ଆକ୍ଟିଂ କଲୁ? ହଁ ତ, ଆକ୍ଟିଂ ଥିଲା ବୋ, ମୁଇଁ କାଣା ସତରେ ମରି ଯାଇଥିଲି କାଏଁ? ହେନ୍ତା ହେ? ହଁ ତ। ଇଟାକେ ଆକ୍ଟିଂ କହେସନ୍? ୟେସ୍। ଆକ୍ଟିଂ ଦେଖାବି ଗା? ତୁଇ? ଆଉ? ତୁଇ ଆକ୍ଟିଂର ବାଦଶାହକେ ଆକ୍ଟିଂ ଦେଖାବୁ? ହଁ, ମତେ ବି ଆସି ଗା। ଦେଖା ତ ୟାର, ଦେଖା। କେନ୍ତା ଲାଗଲା ରେ ମୋର୍ ଆକ୍ଟିଂ? ବଡ଼ା ଖତରନାକ ଥିଲା ରେ ଭାଇ। ଶଲା, ମରି ଯାଇଥିଲୁ ଯେ, ତୋର୍ ଲାଗି ମୋର୍ ନାକ୍ ନୁ କେତେ କାନଗୁଆ ଆରୁ ନାକ୍ ନୁ କେତେ ଚିଙ୍ଗନ ବାହାରିଥିଲା ଜାନିଛୁ ବେ? ହେଁ? ଆର୍ ଶଲା କହେଛେ, ମୋର୍ ଆକ୍ଟିଂ କେନ୍ତା ଲାଗଲା ଦଦା? ଭୁଲି ଗଲୁ କେ ରେ? क्या? ଏ, ଇ ଗାଁର ସବକର୍ ଘର୍ କେ ଯାଇ ଯାଇ କରି ଲୁଟମା। ହେଁ? ଆଏ, ଇ ଗାଁର ସବକର୍ ଘର୍ କେ ଯାଇ ଯାଇ ମୁତମା। ତୋର୍ ମୁଡ୍ କାମ ନାଇଁ ଦେବାର୍ କେ ମୋର୍ ଭାଇ? ଇ ଗାଁ ଲୋକ ତୋକେ ଛାଡ଼ି ଦେମେ କେ, ଲୋକର୍ ଘର୍ କେ ମୁତି ଯିବୁ ଯେ? ଦେଖ ଏ। ହଁ। ମୁଇଁ ତୋକେ ମୁତମା ବୋଇଲି? କାଣା ସେ କହିଲୁ? ଇ ଗାଁର ସବକର୍ ଘର୍ କେ ଯାଇ ଯାଇ କର୍ ଲୁଟମା ବୋଇଲି ରେ, ଢୁଟମା। ଏନ୍ତା କଥା କେ? ଏ ଦଦା। ଓ। ଭୁଲି ଗଲୁ କେ ସେ ଦିନର କଥା? କାଣା ରେ? ତୁଇ ସିନା ଡେଙ୍ଗା ଲୋକ୍ ବୋ, ବାଡ଼ା ଡେକି ପଲେଇ ଆସଲୁ। ହଁ। ହେଲେ ମୁଇଁ କାଁ କରମି? ମୁଇଁ ଶଲା ମାନେ ବୁଟିଆ ଲୋକ୍। ମାନେ ବୁଟି ହେଲେ ଗଲା ରେ ଭାଇ, ବିଡ଼ି ଠୁଟି ହେଲେ ଗଲା। ଇଟା ତ ସତ୍ କଥା ହେ ରେ। ଭାଇ ରେ। ହଁ। ଦୁଇ ମେଜି ମୁନୁଷ ରେ ଭାଇ, ଧରି କର୍ ଏନ୍ତା କୁଟା କୁଟଲେ, କୁଟଲେ, କୁଟଲେ ରେ ଭାଇ। ପାଗଲ ହେଇଯିବୁ। ମୋର୍ ସାତ ପୁରୁଷା ଏନ୍ତା ମାର୍ ନାଇଁ ଖାଇଥି। ଆର୍ ତୁଇ କହୁଛୁ ଫେର୍ ଥରେ ଲୁଟି ଯିମା। ନାଇଁ ମୋର୍ ଭାଇ, ନାଇଁ ହେଇପାରେ, ମାଫ କରବୁ ଭାଇ। ନାଇଁ ଗା ଭାଇ, କେନ୍ତା ସେ କରମା ବୋ? ଟଙ୍କାଟିଏ ବି ପକେଟ୍ ନେ ନାଇଁ ନ ଯେ। ହେଥିର୍ ଲାଗି କାଏ କୋ ଟେନସନ ଲେତା ହେ ଭାଇ ରେ? ହଁ। ଏନ୍ତା ଆଇଡିଆ ମୋର୍ ପାଖେ ଅଛେ। ଆଚ୍ଛା। ଇ ଗାଁ ଲୋକ୍ ସବୁ ମୋର୍ ଗୋଡ଼ ତଲେ ଆନିକର୍ ପଏସା ଉଜାଡ଼ି ଦେବେ। ବୁଝଲୁ ତ? ତୋର୍ ନ ଗୁଟେ ଆଇଡିଆ ଅଛେ? ଗୁଟେ ଆଇଡିଆରେ କାଫି ରେ ଭାଇ। ମୋର୍ ନ ତ ଦୁଇଟା ଅଛେ ରେ ଭାଇ। ଆଚ୍ଛା। ହଁ। ବତା। ଗୋଟେ ଜିଓ ଆର୍ ଗୋଟେ ଏୟାରଟେଲ। ଶଳା ମୁରୁଖ। ହେଥିର୍ ଲାଗି ତ ସ୍କୁଲକେ ଯା ବୋଲସୁଁ। ଘଟି ଆଇନଷ୍ଟାଇନ, ଶଳା ସିମର କଥା କହୁଛେଁ କେଁ ତୋକେ? କାଣା ସେ ବୋ? ଆଇଡିଆ ମାନେ ଅକଲ, ବୁଦ୍ଧି। ଏନ୍ତା ନାଇଁ। ଏନ୍ତା ଦିମାଗ ଖଟାମି ପଏସା ମୋର୍ ଗୋଡ଼ ତଲେ। ହଏ। ଏ ଭାଇ। ଓ। ଆ ପାଖକେ ଆ, ଆଇଡିଆଟା ଲୋକକେ କହି ନାଇଁ ହୁଏ। ଶୁନ୍ ରେ ଭାଇ। ଓ। ଇ ଗାଁ ଲୋକ୍ ରେ ଭାଇ ସଭେ ଭକ୍ତ ଲୋକ୍ ଆଏ। ଭଗବାନକେ ବେଶୀ ମାନସନ୍। ହଏ, ହଏ। ଆମେ ନା ଭଗବାନର ରୂପ ନେଇକରି ଯିମା। ମୁଇଁ ଭଗବାନ ଏ ବୋଲିକରି ଲୋକକେ ଲୁଟମା। କମନ କଥା ୟାର। ଠିକ୍ କଥା ଯେ ଭାଇ। ହଁ ତ ଭାଇ। କାଏ ଭଗବାନ ବନବୁ ରେ? ମୁଇଁ ବନମି ବଡ଼ମା ଆରୁ ତୁଇ ବନବୁ ବିଷ୍ଣୁ। ତୁଇ ବଡ଼ମା ବନବୁ? ବଡ଼ମା ନାଇଁ ଗା, ଶିବ ରେ। ହଁ। ଶିବ ବନମି ମୁଇଁ। ଶିବ ବନବୁ ଭାଇ ତୁଇ? ହଁ। ମୁଇଁ ହେବି ତୋର ପୂଜାରୀ। ତେରେ ଜି କରି ଗାଁର ଲୋକ୍ ବିଶ୍ୱାସ କରବେ ରେ ଭକୁଆ। ଓହୋ। ତୁଇ ପୂଜାରୀ ବନବୁ? ହଏ। ମାନେ ଆମେ ଦୁଇ ଭଣ୍ଡ। କରିବା କାଣ୍ଡ। କାଣ୍ଡ। କାର ଘରକେ ଲୁଟି ଯିମା ବୋ ଆଗେ? ପହେଲା। ହଁ। ପହେଲା ଟାର୍ଗେଟ ହେବା ଆମର ଚାଣକ୍ୟ ଚହଟରାୟ। ओए, ओए चाणक्य चहटराय, मैं तेरा खून पी जाऊंगा, मुई तोर सब कुछ लूट लूंगा। ତ ଶୁନ ଗାଁ ବାଲୋ, ତୁମର ଏରିଆକେ ଲୁଟେରା ମାନକର ସର୍ଦ୍ଦାର କ୍ୟାପ୍ଟେନ ଜ୍ୟାକ୍ ସ୍ପାରୋ ଏଣ୍ଟ୍ରି କରିଛେ। ନିଜର ନିଜର ନାଡ଼ା ବାନ୍ଧି କରି ରଖ। ନିଜର ନିଜର ଟେଟ୍ ଭାବି କରି ରଖ। କାଏଁ ଯେ ବେଲେ ହଗରି ଗଡୁ ତକ୍ ବି ନାଇଁ ଛାଡୁ। ତୁମର ନାଡ଼ା ତକ୍ ଚୁରେଇ ନେମୁ। କାଁ ବୋଲଛୁ ଭାଇ? ୟେସ୍। ୟେସ୍। ଚଲ ଗୁରୁ, ହୋଇ ଯା ଶୁରୁ।